ବାବୁ ଟେକାରୁ। ହଁ ପା। ଆ ତ ପୁତା। ହଁ ପା। ଯେ ଆଜ୍ ତ ତୋର୍ ମା ଝୁରି ମନ କରିଛେ। ହଁ ପା। ଝିମା ଗରି ଲଗାମା। ହଁ। ସେ ଗରି କେନେ ରଖିଛେ ଯେ ବର୍ଷ? ଛାନ୍ ଉପରେ। ଦେଖବୁ ଯା ତ, ଗରି ଅଛି କି ନାଇଁ ନ? ହଁ ପା, କାଢ଼ି ନି ପାରବା। ଯାଉଛେଁ ବାବୁ, ଯାଉଛେଁ। କାଇଛେ ରେ ପିଲା? ଏନି, ବାପରେ, ଏତ୍କି ଦୁରିଆ ହେଇଗଲାନ। ଦେଖୁଛୁ କି ନି? ଆମେ ଛୋଟ ହେଇଯାଉଛୁ କି ଘର୍ ବଢ଼ି ଯାଉଛେ ରେ ପୁତ୍ରା? ଏଇଟା ତ ଜୋର ବା ଘରେ। କାଁ କରମା ପିଲା? ଆନ୍ ତ, ଦେଖୁଛୁ ତ, ବାପୁ ତ ସମାନ ହେଇଗଲାନ ବୋ। ଆନ୍ ତତେ ବୁଇସି। ଦେଖ ତ ପିଲା ରେ, କେତେ ଓଜନ ହେଇଗଲାନ ମନ ବୁଝ। ପାଗୋ, ବଇ ତ ଛୋଟ ଛୋଟ ଡାକୁ। ଆମେ ବି ତୋର ପିଲା ଛୋଟ ଛୋଟ ହେଇଛୁ। ବସ୍ତା ଧର, ରଫାଟେ ଧର ତ ପିଲା, ଜରିଟେ ବି ଧର ତା। କେଞ୍ଚ ବୋ ଦି ବାପୁ। ଏ ଟେକାରୁ, ଇଆଡ଼େ ଆ, ଲୁଡୁ ଖେଲମା। ଓ, ଆମ ସାଙ୍ଗେ ଗରି ଲଗେଇ ନାଇଁ ଖେଲେ ନ। କାଣା ବୋ ପିଲେ? ଲୁଡୁ ଖେଲଲେ କାଣା ପାଏବ? ଯେବେ ବିହା ହେବ ତେବେ ଜାନବ। ଯଦି କମେଇ ଖୁଟେଇ କରି ନାଇଁ ଆନବ, ଯେ କାଣା ହେବା? ଘରକେ ଆଏଲେ ବାଡୁନ୍ ଖୁଟା ଖାଏବ। ବାବୁ ଟେକାରୁ, କେଚୁଆ ଆନ୍ ପୁତା ସେ କଲିଆଟା। ହଁ ପା। ପାରେ କେ ସଉଲ। ଉଠେ, ଉଠେ। ପିଲା, ପାରେ କେ ସଉଲ। ବାବୁ, ପାଏନ୍ ଥଣ୍ଡା କରୁଛି। ବାଃ, ଜିଲିଙ୍ଗ କରୁଛି। ବାଃ ଗୋ, ଚା କରୁଛି। ଏକ୍ଚୁଆଲି ପାଏନ୍ଟା କେନ୍ତା ଲାଗୁଛି? ଯିଏ ଆଇଲେ ବି ଅଲଗା ଅଲଗା କଥା କହୁଛନ୍। ମୁଇଁ ତ କିଛି ବୁଝି ନାଇଁ ପାରବାର୍, କାଣା ଇଟା କହୁଛନ୍ ଯେ। ଗୁଟେ ଆଏଲା ଜିଲିମ୍ କରୁଛେ ବଏଲା, ଗୁଟେ ଆଏଲା ଚାଏଁ କରୁଛେ ବଏଲା, ଆର୍ ଗୁଟେ ଆଏଲା ଆର୍ ଥଣ୍ଡା ଲାଗୁଛେ ବଏଲା। ଇତାକେ କାଣା ଲାଗଲା ଯେ ତୁମ୍ ପରିକରି ପଲାଲା? ମୁଇଁ ତ କିଛି ବୁଝି ନି ପାରୁଛେଁ। ପୁତ୍ରା, ଆ ତ ବୋ। ହଁ କକା, କାଁ ବୋଲଛୁ? ଏ କକା, କାଁ ବୋଇଲୁନୁ? କହ ଟିକେ। ହେଁ? ଏକ୍ଚୁଆଲି ତତେ ପାଏନ୍ କେନ୍ତା ଲାଗଲା? ଗୁଟେ ଆଏଲା ଥଣ୍ଡା ଲାଗଲା ବଏଲା, ଆର୍ ଗୁଟେ ଆଏଲା ଜିଲିମ୍ କଲା ବଏଲା, ଆର୍ ଗୁଟେ ଆଏଲା ଚେଁ କଲା ବଏଲା। କକା, ତତେ କେନ୍ତା ଲାଗଲା ପୁତ୍ରା? ଜାନବାକେ ଚାହୁଁଛୁ? ହଁ। ପାଏନ୍ଟା କେନ୍ତା ଲାଗଲା? କେନ୍ତା ଲାଗଲା? ଜାନବାକେ ଚାହୁଁଛୁ ନେ? ହଁ। ତ ଗୁଟେ ମୋର୍ କଥା ମାନବାକେ ପଡ଼ବା। କହ, କହ। ଜାନଛୁ କେଁ? ଶୁନ୍ ଏନ୍ତା ହେଲା। ଠିଆ ଉଠ। ଜାନଲୁ, ପାଏନ୍ଟା କେନ୍ତା ଲାଗଲା?